ତ ସାଙ୍ଗମାନେ, ଦେଖ ଆମର୍ ଖେତ୍ କେନ୍ତା ପୁରା ହାରା ହାରା ଅଛେ, ବାକି ହାଲକା ହାଲକା ଧାନ୍ ହେଇଛେ। ଆଉ ଯେନ୍ତା ପବନ ମାରୁଛେ ନା, ପୁରା ଧାନ୍ ଯେନ୍ ଫୁଲ୍ ଫୁଟିଛେ, ସବୁ ଝଡ଼ି ଯାଉଛେ ଯେନ୍ତା ଲାଗୁଛେ। ଦୁହି ଭାଇ ବହେନ ଭେଟ୍ ହେଇଗଲେ। ହଁ। ମୋର୍ ମାକେ ମା ଭାବିକିରି ଦେଖ ଏତ୍କି ଦୂର୍ କୁଦେଇ ପକାଲାନ। ଏ ତୋର୍ ସାଙ୍ଗେ ବାହାରକେ ଭାଗି ଦେବେ କେ? ତୋକେ ଡାକିକି ନି ଲାଗେ, ପଲେଇ ଆଇଲା ନା। ନି ଛେକବୁ? ଏ ମା, ତୋତେ ମା ଭାବସନ୍ କି କାଣା? ମୁଇଁ ସବୁବେଲେ ଖାଇକି ଦେଇଥାଏ, ମୁଇଁ ପାଶେ ବସି ଖାଇବେ। ଇରା ହେଲେ ଅଲଗା କାହା କେନେ ନେଇକିରି ଛାଡ଼ିଦେବୁ, ରହିପାରବେ ଭାଇ? କେନ୍ତା କରବୁ ହେଟା? ବହୁତ ବଡ଼ ହେଲେ ଯିବେ ନକରି ଖାଇ। ଦେହ ଉପରେ ଆସିକରି ଶୋଇଥାଏ। ଯାହା ବି କହ ସାଙ୍ଗମାନେ, ମୁନୁଷକେ କେଭେ ନି ପୁଷବ ରେ ଭାଇ। ଜୀବଜନ୍ତୁକେ ପୋଷିଥିବ ନା, ମାତ୍ର ଦିନେ ଖାଇକେ ଦେଇଥିବ, ସେ ତମର ପଛ୍ ପଛ୍ ସବୁ ଦିନେ ଯିବା। ତ ଏନ୍ତା ଇ ବିଲେଇ ଛୁଆଗୁରା ବି ଦେଖ, ମୋର୍ ମା ଖାଇକି ଦେସି, ତ ମୋର୍ ମାର୍ ପଛ୍ ପଛ୍ ହେଇଯିସନ୍। ଆଉ ଆମର୍ ଏନେ କୁକୁରଗୁରା ଅଛନ୍, ମୋର୍ ମାକେ ହିଁ ଡାକିଥିସନ୍। ପାରାଗୁରା ଅଛନ୍, ମୋର୍ ମା ଘରୁ ମାନେ ସକାଲୁ ଉଠବା କି ମୋର୍ ମାକେ ଡାକିଥିସନ୍। ମୁନୁଷଟା ନାଏ, ଖାଇକି ଦଉଥିବୁ ଯାକର ଗୁଣ, ଆଉ ଖାଇକି ନି ଦେଲେ ଗୁଣ ନା। କିନ୍ତୁ ଝୁଟ୍ ନି କହବାର୍ ସାଙ୍ଗମାନେ, ପୁରା ମୁଇଁ ଅନୁଭବ କରିଛେ। ପ୍ରକୃତରେ କିନି ଜୀବଜନ୍ତୁକେ ଯେତେ ବି ଖାଇକି ଦେବ, ସେ ହିଁ ଇଏ କରସନ୍, ଆଉ ମନୁଷ୍ ମାନକେ ଛୁଛାଏ। ଯେନ୍ତାକି ଆମର୍ ନିଜେ ମନୁକେ ଦେଖ, ମନୁ ଲେଖେ ଲୋକ୍ ବଦଲି ଗଲା। ଆଉ ହେ ଗଛ୍ ଦିଶୁଛେ, ହେ ଗଛର ତଲେ ଆମର୍ ଖେତ୍ ଅଛେ। ଆମର୍ ଖେତ୍ର ଉପର୍ ଆଡ଼େ ସାଇଡ୍ ସାଇଡ୍ ଖେତ୍ ଗୁରା ଅଛେ। ଦେଖ ସାଙ୍ଗମାନେ, ଧାନ୍ ପାଚି ଗଲାନ। ଇଆଡ଼େ ବି ଏଦେ ଆମେ ପହଞ୍ଚି ଗଲି, ହେ ତଲର୍ଟା ସବୁ ହାଏ। ଆଉ ଆମର୍ ଧାନ୍ ସବୁ ହେଇ ତ ନି, ଗୁଟେ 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 ଫୁଟିଛେ, ଏସୁର୍ ଭଲ୍ ଧାନ୍ ହେଇନି। ମୁଇଁ ଲଟା ବି ଘିଚି ନି ପାରଲି, ଟାଇମ୍ ନି ହେଲା। ଆଉ ଲଟା ଘିଚବାର୍ ସମୟ ଥି ପାଏନ୍ ବି ନି ହେଲା ଖେତେ, ହେଥିର୍ ଲାଗି ନି ଘିଚି ପାରଲି। ତ ସାଙ୍ଗମାନେ, ଦେଖ ଆମର୍ ଖେତ୍ କେନ୍ତା ପୁରା ହାରା ହାରା ଅଛେ, ବାକି ହାଲକା ହାଲକା ଧାନ୍ ହେଇଛେ। ଆଉ ଯେନ୍ତା ପବନ ମାରୁଛେ ନା, ପୁରା ଧାନ୍ ଯେନ୍ ଫୁଲ୍ ଫୁଟିଛେ, ସବୁ ଝଡ଼ି ଯାଉଛେ ଯେନ୍ତା ଲାଗୁଛେ। ଦେଖ ସାଙ୍ଗ, ମୋର୍ ଖେତ୍ର ଉପର୍ ଆଡ଼େ ଚାରିଆଡ଼େ ପାଚି ଗଲାନ, ବାକି ଆମର୍ ଧାନ୍ ଇଟା ଆଉ ସେ ତଲ୍ ଆଡ଼େ ପୁରା ନିହା ପାଚେ। ପବନ ନି ମାରିକିରି ଭଲ୍ କରି ଟିକେ ବର୍ଷା ହେତା ବୋଲେ ଧାନ୍ଟା ଭଲସେ ଫୁଟି ପାରତା। ଯେନ୍ଟା ନିହା ଫୁଟେ ଭଲ୍ ହେତା, କିନ୍ତୁ ଏସୁର୍ ଆମର୍ ଧାନ୍ ଭଲ୍ ନି ହେଇ। ଆଉ ଇନୁ ଆଗକେ ଯାଇ ନି ହୁଏ ସାଙ୍ଗମାନେ, ଦେଖ ପୁରା କେନ୍ତା ଝୁଇଁଡ଼ ଅଛେ, ବାଟ୍ ହିଁ ନି ନା, କେନ୍ତି ଯିବି ଆମେ ଦେଖାବି କହ। ତ ଇନେ ଯେତେ ହଉଛେ ଦେଖି ପକଉଁ ସାଙ୍ଗମାନେ, ହାଲକା ଫୁଟିଛେ। ଲକ୍ଷ୍ମୀ ଅନ୍ତ ଏତ୍କି ହେଲେ ବି ଆମର୍ ଖୁସି ଏ, ବର୍ଷକର ଖାଏ ବାହାରି ଯିବା। ସାଙ୍ଗମାନେ, ଘରୁ ବାହାରିକିରି ପଲେଇ ଆସିଲେ। ମୁଇଁ ଏଇଟା ଅଫିସ୍ ପହଞ୍ଚିଛେଁ, ବସିଛେଁ। କେହି ଗୋଟେ ଗୋଟେ ଆସିକିରି ଅଛୁଁ, ଚାରି ଜଣ ହେଲାନ। ଆଉ ବାକି ସମସ୍ତେ ଆସିବେ ବେଲେ ଆମର୍ ମିଟିଂ ଷ୍ଟାର୍ଟ ହେବା। ସବୁ ଘରେ ଦିନକୁ 10 10 ଟଙ୍କା। ମିଟିଂ ବସବାର୍। ସାର୍। ଆଉ ଏଇନେ ଆମର୍ ଷ୍ଟାଫ୍ ଅଛନ୍ ଯେତେ, ସମସ୍ତଙ୍କର୍ ଲାଗି ବାଢ଼ିଛନ୍। ଖାଇ ପିଇ ସାରି ଦେଲୁ, ଆଉ ସମସ୍ତେ ଏନ୍ତା ବସିକିରି ଖାଇଲେ ବହୁତ ବଢ଼ିଆ ଲାଗ୍ସି। ତ ସାଙ୍ଗମାନେ, ପୁରା ଖୁସିରେ ରହେବ ଆଉ ପୁରା ବିନ୍ଦାସ ରହେବ ସାଙ୍ଗମାନେ। ଏତ୍କିରେ ରହେଲି ସାଙ୍ଗମାନେ, ଆଉ ଗୁଟେ ବିନ୍ଦାସ ନୂଆ ବ୍ଲଗ୍ରେ ଦେଖା ହେବା ସାଙ୍ଗମାନେ। ବାଏ ବାଏ।